ମୁଇଁ ସମଲେଇ, ଶ୍ରୀ ସମଲେଇ, ଶ୍ରୀ ସମଲେଇ କହି ବଲରାମ ଆଗୁ ଉଭିଗଲି ମା ସମଲେଇ ଦୟାମୟୀ। ଧଡ଼ାକ ଭାଙ୍ଗଲା ଝୁମରା ବସରେ। ରଜା ବଲରାମ ଉଠି ଦେବୀର ରୂପଟା ଆଖିର ସାମନେ ଝୁଲି ଯାଏ କୁଟି କୁଟି। ବାହାରେ ଦେଖିଲେ ଲିଭି ଯାଉଥାଏ ଆକାଶର ପହଁତିଆ, ନାଇନ ଅନ୍ଧାର ଝାର ଜଙ୍ଗଲଟା ହେଲା ପରିଛା ଉକିଆ। ଜୟ ଦୟାମୟୀ, ଜୟ ମହାମାୟୀ, ଜୟ ଶ୍ରୀ ସମଲେଇ। ସେମେଲ ତଲନ ବିଜେ ହେଲେ ଦେବୀ ଲାଲ ଜର ଜର ହେଇ। 3 ଦିନ ହେଲା ରଜା ବଲରାମ ପଡ଼ିଛନ୍ ପଏରେନ୍, କେନ୍ ପରକାରେ ତିହାର ବାହାର ମାର ପୂଜା ମାଏନ୍। ମା, ତୁଇ ମତେ ପରସନ୍ ହେଲୁ, ମୁଇଁ ତତେ ଥାପନା କଲି, ହେଲେ କେନ୍ ପରକାରେ ପୂଜା ଦେମି ଯେ ମୁଇଁ ନାଇଁ ଜାନେ। ନିୟମ ନୀତିର ଅନୁସାରେ ଦେବେ ପୂଜା ଆରାଧନା ସେବା, ଅନ୍ତାଜେ କଲେ ଭାଏଲ ତାକର ଭୁଲ ଚୁକ ହେଇଯିବା। ଭୁଦ ତୁର୍ତିଆ ଉଜଲ ପଖର ପୂର୍ବା ନଏ ଖତର, ଠିକ୍ ଅଧରାତି ମେଘ ବର୍ଷୁଛେ ପାଏନ୍ କୁଲ ଛତର। ହୁକୁମ ଦେଲେ ମା ଦେବୀ ସମଲେଇ, ଶୁନ ବଲରାମ ରଜା, ପହେଲା ଦେ ମତେ ନୂଆ ଧାନ ଚରା ସାଙ୍ଗେ ଯେତେ ପୂଜା ଖଞ୍ଜା। ରଜା ବଲରାମ ବଏଲେ, ମା ଗୋ, ହେଲା ମହା ମସ୍କୁଲ, ଇ ଭୁଦ ମାସେ କାହିଁ ଧାନ ତ ଧାନ ମା ନୁହେ ଫୁଟବାର ଫୁଲ। କେନ୍ ପରକାରେ ଦେମି ଗୋ ମା ତୋତେ ନୂଆ ଚରା ନୂଆ ଧାନେ, ହୁକୁମଟା ତୋର ହଟାହଟି ଲେଖେ ଲାଗେ ମୋର ଅନୁମାନେ। ମା, ତୁଇ ମତେ ହଟାହଟି କରୁଛୁ କେଁ? ଦେବୀ ବଲୁଛନ୍, ରଜା ବଲରାମ, ଉତ୍ତର ଦିଗକେ ଯା, ଅକର୍ଷିଆ ଭୁଇଁ ପାଚିଥିବା ଧାନ ନେଇକରି ଯିବୁ ଦା। ଆର୍ ବୁଝେଇ କହୁଛେ, ଯେନ୍ ପରକାରେ ମାନବୁ ତୁଇ ତିହାର, ମାନି ଗୁନି କରି ଚଲସି ବଲି ତ ମନେଇ ଜନମଟା ସାର। ନିୟମ ନୀତିଟା ବାଏର୍ ଘୁରେନ୍, ତେହିର ଦେବତା ହଉଛେ ବତା। ଅସୁରିଆ ପରକୁତି ସମ୍ବାକେ ସେନିକେ ନୁହେ ସକ୍ତା। ଲିପି ଘଷି ଦେଇ ନିର୍ମଲ କରି ରଖବ ଘର ଦୁଆର। ଭାବ ପରଦାନେ ମିତ ମହାର ସାଥେ ଦେବ ଓଡ଼ିଆ ବ୍ୟବହାର। ମାହେଜି ଟୁକଲେ ସେଦିନେ ଗାଧବେ ହଲଦୀ ଅଏଲା ମାଖି। ମତେ ବାନ୍ଧି ହଲ ନଙ୍ଗଲେ ବାନ୍ଧବ, ଆନି ରଖିଥିବ ରାଖି। ଧାନ ଖେତେ ଯାଇ ରୁକବ ଗୁରସ୍, ଜାଲି ଦେଇ ଘି ବତି। ବଲବ ମା ଗୋ ଧରତୀ ଏସୁର ହେଇଥିବୁ ଫଲବତୀ। ପାଗେ ନୂଆ ହାଡ଼ି ସରେଇ ଲାଗବା, ପିନ୍ଧନା କରବ ନୂଆ। ଖୁଏଇ ପିଏଇ ଗାଏ ଗୋରୁକର ବେଁକେ ଦେବ ନୂଆ ଦୁଆଁ। ନୂଆ ଧାନ ଭାଜି ରଗଡ଼ି ଗୁର୍ ଥି ପାଗି କରିଦେବ ଠେଲା। ବଡ଼େ ପର ରନ୍ଧା ବଢ଼ାକେ ସାରବ, ନାଇଁ ଢଲକିବା ବେଲା। ଭାତ ଜାଉ ପିଠା ମାଇନ ମନସା ତୁନ ସାଙ୍ଗେ ସାରୁ ଶାଗ। ମନ୍ତନ ଦେଇ ରାନ୍ଧବ ସେଦିନେ, ଝୁକି ନାଇଁ ଯିବା ପାଗ। କୁରେଇ ପତର ଖଲି ଚକେନ୍ ଥି ଅକ୍ସିଟା ବାଢ଼ି ଦେଇ ପାଏନ୍ ଛଡ଼େଇ ସୁମିରବ ମତେ ନୂଆ ଖା ମା ସମଲେଇ। କୁଟୁମ ବାଟମ ଯେ ଯେନ ଥିବ ଆସି ହେବ ଠାନକିଆ। ଭାଙ୍ଗିଥିଲେ ମନ ଜୁରି ହେଇଯିବା ଠାନକିଆ ଖିଆ ପିଆ। ମୋର୍ ପରସାଦ ଖାଏବ ସେଦିନେ ଅଘା ଅଟବାର ତକ୍। ନୂଆଖାଇ ଦିନେ ଯେତେ ଖାଏଲେ ବି ନାଇଁ ହୋଏ ଅମାରକ୍। ନୂଆଖାଇ ଦିନେ କିହେ କେଭେ କେନ୍ସି ଠାନେ ବାହାରକେ ମାତି ନାଇଁ ହନ୍। ଇଟା ମାର୍ ସାଜ୍ଞା। ଆର ଦିନେ ପଛେ ବାହାରକେ ମାତି ହେବାର, ନୂଆଖାଇ ଦିନେ କିହେ ନି ହନ୍। ନୂଆଖାଇ ଭେଟ୍ ଜୁହାର କରବ ବଡ଼କର ଧରି ପାଦ୍। ସାନମାନକୁ ଯେ ଗାଲେ ଚୁମା ଦେଇ କରବ ଆଶୀର୍ବାଦ। ପକାବ ପାସରି ଶତ୍ରୁ ଭଗାରୀ ରାଗ ଅହଙ୍କାର ହିଂସା। ନୂଆଖାଇ ଦିନେ ସବକର ସାଙ୍ଗେ ସଭେ ହେବ ମିଲାମିଶା। ନାଇଁ ଭେଦଭାବ ଜାତ ଧରମ, ସଭେ ତ ମହେ ଭାଏ। ମନୁଷ୍ ସମାଜେ ନୂଆଖାଇ ଗୁଟେ ମହାନ ତିହାର ଏ। ଜୀବର ଜନମ ହେଲା ଦିନୁ ତ ଲୋ ଅଛେ ଅନ୍ନର ପୂଜା। ଜୀବର ଜନମ ହେଲା ଯେନ୍ ଦିନୁ ଅଛେ ଅନ୍ନର ପୂଜା। ହେଲେ ଯାହାର ପାଚଲା ମଡ଼େଇ ଖାଏଲା ଦିନ ବାର କରି ସୁଝା। ଯାହାର ପାଚଲା ସେ ମଡ଼େଇ କରି ଖାଉଥିଲେ, ଦିନେ ନୂଆଟା ଖାଉଥିଲେ, ଦେବତାକେ ଦେଇକରି। ଏନ୍ତା ଦିନକେ ନାଇଁ ଖାଉଥେଁ ଆର୍ ଭୁଦୋ ମାସେ ନାଇଁ ଖାଉଥେଁ। ଇଟା ବଲରାମ ଦେବ ଠାନୁ ସୃଷ୍ଟି ହେଲା ତିହାର। ଜୀବର ଜନମ ହେଲା ଯେନ୍ ଦିନୁ ଅଛେ ଅନ୍ନର ପୂଜା, ହେଲେ ଯାହାର ପାଚଲା ମଡ଼େଇ ଖାଏଲା ଦିନ ବାର କରି ସୁଝା। ଇ ତିହାର କରାବା ମେଲନ ମେସନ, ଭଗାରୀ ବି ହେଇଯିବା ଭାଇ, ଜଗତେ ନାଇଁନ ଏନ୍ତା ତିହାର, ଯେନ୍ତା କି ଆମର ନୂଆଖାଇ। ଗର୍ଜି ଘୁମରି ଦୁଲଦୁଲି ବଜା ବାଜଲା ଭରନୀ ପାର। ଗର୍ଜି।